ବି ବସିଛେ, କିନ୍ତୁ କୌଣସି କାରଣବଶତଃ ସେଟା ସଫଳ ହେଇ ନାଇଁ ପାରେ। ତ ଯେନ୍ ଆମର ପୂର୍ବପୁରୁଷ ମାନେ ସେ ମିଟିଂ ଲାଗି ଆଗଭର ହେଇଥିଲେ, ମୋର୍ ମନେ ଅଛେ, ମୋର୍ ଅଜା ନାଁ ହଉଛେ ଗଜପତି ରଣପିଡ଼ା। ତ ତାଙ୍କର ଟିକେ ଜଣେ ଲୋକ ଭଦ୍ରଲୋକ ଆସୁଥିଲେ, ମାନେ ହେଲେ ମହଲାପଡ଼ାର ସ୍ୱର୍ଗତ ଆମର, ତାକୁ ଆମେ ନିକ୍ ନେମ୍ରେ ଇନ୍ଦା ବାବା ବୋଲି କହେସୁଁ, ଭିକାରୀ ମାଝି ତାଙ୍କର ନାଁ। ତ ସେ ଆସିକି ଆମେ ଛୁଆମାନେ ଖେଲୁଥାଉ ବେଲେ ମୋର୍ ଅଜାର ସାଙ୍ଗେ ବସିକରି ମାନେ ଆମର ଗାଁ ସମାଜର ମିଟିଂ କର୍ମା, ଏ କଥା ତ ଠିକ୍ ସେଟା ସେତେବେଳେ ସୋର ହେଲା, ସବୁବେଲେ କଥା ଲାଗ୍ଲା। କିନ୍ତୁ ଆଜି ଯଦି ଆମେ ମିଟିଂ ବସି ପାରିଛୁ, ଏକ ହେଇ ପାରିଛୁ, ନିହାତି ହିସାବରେ ସେମାନେ ଉପରେ ଥିଲେ, ତାଙ୍କର ଆଶୀର୍ବାଦ ଅଛେ ବୋଲି ଆମେ ଏକ ହେଇ ପାରିଛୁ। ଆଉ ତାଙ୍କୁ ଆମେ ଶ୍ରଦ୍ଧାଞ୍ଜଳି ବି ଦେଇଥିଲୁ ଆମର ମଇଲାପାଲି ପ୍ରଥମ ମିଟିଂରେ ରାଖେ ବଢ଼ିଥିଲୁ। ତ ଯଦି ବି ସେ ନାଇଁ, ତାଙ୍କର ସୁପୁତ୍ର ଅଛନ୍, ତ ସେମାନଙ୍କୁ, ତାଙ୍କର ସୁପୁତ୍ରକୁ ଆମେ ଅନୁରୋଧ କରୁଛୁ ଯେ ସେ ତାଙ୍କର ବାପାର ଅଧୁରା ସ୍ୱପ୍ନକେ ପୂରା କରବାର୍ ଲାଗି ଆଜି ତକ୍ ପ୍ରତ୍ୟେକ ମିଟିଂରେ ଆଟେଣ୍ଡ କରିଛନ୍, ସବୁନ ହରିବୋଲ ହୁଳହୁଳି ଦେସନ୍, ପଡ଼ାର ଏକତା ଲାଗି, ଅଖଣ୍ଡତା ଲାଗି, ପଡ଼ାକେ ବାନ୍ଧବାର୍ ଲାଗି ସବୁବେଲେ ଭଗବାନକେ ଡାକସନ୍। ତ ଆମର ଗଣାପଡ଼ାର ଏକତା ଲାଗି, ଆମର ଗର୍ଭଣା ଗଣାପଡ଼ାର ସମସ୍ତଙ୍କର ମନରେ ଭାଇଚାରା ବୃଦ୍ଧି ହେବାର୍ ଲାଗି, ତାର ସାଙ୍ଗେ ସାଙ୍ଗେ ମାନପୁର ଗ୍ରାମ ପଞ୍ଚାୟତ ଲକ୍ଷୀନଗର ଆଗାମୀ କାର୍ଯ୍ୟପନ୍ଥାର ସମ୍ପୂର୍ଣ୍ଣ ସଫଳତା ପାଇଁ ସେ ଆସିକରି କିଛି ଉଦ୍ବୋଧନ ଦଉନ୍, ସେତ୍କି ମୁଇଁ କାମନା କରୁଛେ। ତାଙ୍କର ସୁପୁତ୍ରକୁ ମୁଁ ଅନୁରୋଧ କରୁଛେ, ଦାଦାଙ୍କୁ, ଆପଣ ଆସୁନ୍, ତ ଆପଣଙ୍କର ବାପାଙ୍କର ପୂର୍ବ ସ୍ୱପ୍ନକେ ସଫଳ ହେବାର୍ ଲାଗି ଯେନ୍ ଆଜ୍ଞା ଗୁଟେ ଅଧା ଦୂରକେ ପଳେଇ ଆସଲେ, କିଛି ଅଳ୍ପ ବାଟ ବାକି ଅଛେ, ସେଥିର୍ଲାଗି କିଛି ଉଦ୍ବୋଧନ ଦଉନ୍। ଧନ୍ୟବାଦ। ଲକ୍ଷୀନଗର ଗଣ୍ଡ ସମାଜକେ ମୋର୍ କୋଟି କୋଟି ଜୁହାର ହେ। ଆର୍ ମୋର୍ ବାପା ଏଇ ଗଣ୍ଡ ସମାଜ ଲାଗି ଯେତେ ଚେଷ୍ଟା କରିକି ଲଢ଼ିଥିଲେ ଭେଡ଼ାନ ବ୍ଲକରେ, ଏ ତ ତାଙ୍କର ସାଙ୍ଗର ଲୋକମାନେ ନାଇନ, ଗୋଟେ ଦାଦା ଗଜପତି ରଣପିଡ଼ା ଥିଲେ, ଏନ୍ତା ବୟୋଜ୍ୟେଷ୍ଠ ଲୋକମାନେ ମରି ମରି ସେ ଚାଲିଗଲେନ। କିନ୍ତୁ ମୋର୍ ବାପା ସତ୍କେ ପୂରଣ କରବାର୍ ଲାଗି ଏଇ ଲକ୍ଷୀନଗର ଗଣ୍ଡ ସମାଜ କେତେ ଦୂର ଯିବା, ସବୁବେଲେ ଲଢ଼େଇ କରିବେ। ଆର୍ ମାନପୁର ଗ୍ରାମ ପଞ୍ଚାୟତ ଲକ୍ଷୀନଗର ସମାଜକେ ମୁଇଁ ଅନୁରୋଧ କରୁଛେଁ ଯେ ସମସ୍ତେ ଏକ ହଉନ୍। ପହଲା ଏକ ହେମା, ସବୁ ପଡ଼ାରେ ଗୁଜୁରାଟ ଅଛେ, ଘର ଘର ତାର ମାନେ ଭାଇ ଭାଇ ଭିତରେ ନା ପଡ଼ବେ। କାଁ ହେଲା ଯେ ନା ପଡ଼ବେ? ସବେ ଏକ ହଉନ୍। ପହଲା ଏକ ହେମା, ତାପରେ ସଂଗଠନ ଆମର ମଜବୁତ ହେବା। ଜୟ ଭୀମ! ଜୟ ଭୀମ! ଲକ୍ଷୀନଗର ଗଣ୍ଡ ସମାଜ କି ଜୟ! ମୁଇଁ ସବୁବେଲେ ଏଇ ସଂଗଠନରେ ସବୁବେଲେ ସାମିଲ ହେମି, ମୋର୍ ଜୀବନ ଥିଲା ମୁଇଁ ସାମିଲ ହେମି। ଆର୍ ମୋର୍ ବାପାର୍ ସପନକେ ମୁଇଁ ପୂରଣ କରମି। ଆର୍ ଏଇ ଗଣ୍ଡ ସମାଜକେ ନେଇକରି ଆମେ ବଡ଼ ହେମୁ। ପହଲା ମାନପୁର ଗଣ୍ଡ ସମାଜ ଏକ ହଉ, ତାପରେ ଦେଖମା କେନ୍ତା ହେସି। ମୁଇଁ ସବୁବେଲେ ତମକୁ ଜୁହାର କରି କରି କହୁଛେଁ, ଏକ ହଉ, ପଡ଼ାର କାଁ କରି ଦଲ ଦଲ ହେମା? ଏକ ଯଦି ହେମା, ଗଣ୍ଡା ଗଣ୍ଡା ବୋଲଛନ୍, ଗଣ୍ଡା, ଗଣ୍ଡା ଅଛ ଗଭର୍ଣ୍ଣର, ଗଭର୍ଣ୍ଣର ବାଲା ରାଜ୍ୟପାଳ, ଆମର ରାଜ୍ୟର ମାଲିକ। ଏନ୍ତା ଆମେ ଗଣା ମାନେ ହଉଛୁ ମାଲିକ। ଗଣ୍ଡା ଗୁଟେ ବଲୁଆ, ଆମେ ବଲୁଆ। ଗଣ୍ଡା ଗୁଟେ ରଜା, ଆମେ ରଜା। ଆମେ ସବୁବେଲେ ଆମର ସ୍ୱାଧୀନରେ ଆମେ ଚାଲୁ। ଇ ଯେନ୍ ଦୁମାଲ ଫୁମାଲ, ଇଟା ଯେନ୍ ଅଛନ୍, ଇଟା ଛାଡ଼, ଆମେ ଗଣ୍ଡା, ଆମର ସମାଜ କାହାକେ ସଂସ୍କାର କଲେ ଡାକସି ବେଲେ, ଆମର ସମାଜରେ ଅଛନ୍ ସବୁ, ଧୁଆ, ଭଣ୍ଡାରୀ, ବ୍ରାହ୍ମଣ ସବୁ ଅଛନ୍। ଆମରଟା ଆମେ ଦେଖୁ, ଆମେ ତାର ମାନେ ସଫା ରଫା ଆମେ କରୁଛୁ। ଆର୍ ଆମେ କାଁ କରି ଏକ ନାଇଁ? ଇ ତମକୁ ଅନୁରୋଧ କରୁଛେଁ, ଜୁହାର କରୁଛେଁ, ସବୁବେଲେ ଏକ ହଉ। ଭାଇକେ ଭାଇ ଗାଲି ଲାଗୁ, କିନ୍ତୁ ଯେନ୍କେ ଯିମା, ଏକ ହେଇକରି ଯିମା।